ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସବୁଠୁ ସୁଆଦିଆ ସହଜ ଉପାୟରେ ଘରେ ଆପଣମାନେ ବନେଇ ପାରବେ ରେଷ୍ଟୁରାଣ୍ଟ ଢାବା ପରି ଦାଲ ଫ୍ରାଏର ରେସିପି। ଆଶା କରବି ରେସିପି ଆଜିର ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଜିର ରେସିପି ପ୍ରୋସେସ୍‌କେ ଆପଣମାନେ ଥରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରୁନ୍। ଯଦି ଆଜିର ଏଇ ରେସିପି ଆପଣମାନକେ ଟିକେ ବି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତ ଡେରି ନାଇଁ କରିକି ଆଜିର ସବୁଠୁ ସହଜ ସ୍ୱାଦିଷ୍ଟ ଦାଲ ଫ୍ରାଏର ରେସିପି ଆରମ୍ଭ କରମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ହରଡ଼ ଡାଲି ମୁଇଁ ନେଇଯାଇଥିଲି 1 କପ୍ ପାଖାପାଖି। ଆଉ ଦାଇଲକେ ଭଲ୍ କରି ମୁଇଁ ଧୁଇ ଦେଇଥିଲି। ଧୁଇ ସାରିଲା ପରେ ପାଏନ୍ ଟିକେ ଦେଇକି ମୁଇଁ ଭିଜବାର ଲାଗି ଛାଡ଼ି ଦେଇଥିଲି ଅଧା ଘଣ୍ଟା ପାଖାପାଖି। ତ ବହୁତ ଭଲ୍ ଭାବରେ ଇନେ ବୁତରି ଯାଇଛେ, ଦେଖିକି ଆପଣମାନେ ଜାନିପାରୁଥିବେ, ଫୁଲିକି ପୁରା ଡବଲ ସାଇଜ୍ ହେଇଯାଇଛେ। ତ ମନେ ରଖିବେ, ଆପଣମାନେ ବି ଦାଇଲକେ ଟିକେ ଧୁଇଦେବେ, ଧୁଇ ସାରିଲା ପରେ ଏନ୍ତା ବୁତରିବାର ଲାଗି ଛାଡ଼ିଦେବେ ଅଧା ଘଣ୍ଟା ପାଖାପାଖି। ଦାଇଲକେ ପ୍ରେସର କୁକ୍ କରବାର ଲାଗି ଇନେ ଗୁଟେ ମୁଇଁ ପ୍ରେସର କୁକର ନେଇଯାଇଛେଁ, ଆଉ କୁକରରେ ସବୁ ଦାଇଲକେ ଆମେ ଟ୍ରାନ୍ସଫର କରିଦେମା। ତ ଦେଖିପାରୁଥିବେ, ସବୁ ଦାଇଲକେ ଟ୍ରାନ୍ସଫର କରି ଦେଇ ସାରିଲା ପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ଆଉ ମନେ ରଖିବେ, ନୁନ୍ ପରେ ବି ୟୁଜ୍ ହେବା, ତ ଆପଣମାନେ ସେ ଦେଖିକି ନୁନ୍‌ଟା ଇନେ ୟୁଜ୍ କରବେ। ତା ସାଙ୍ଗେ ଇନେ ଦେଇ ଦଉଛେଁ ହଳଦୀ ପାଉଡର ଟିକେ ଦେଇ ଦଉଛେଁ। ତାର୍ ପରେ ଇନେ ଦେଇ ଦଉଛେଁ ଅଦା। ଅଦାକେ ଟିକେ ଗ୍ରେଟ୍ କରିକି ଆପଣମାନେ ଏନ୍ତା ଦେଇଦେବେ। ଗ୍ରେଟ୍ କରିକି କି ଟିକେ ଆପଣମାନେ କୁଟିକି ଅଦାକେ ଆଡ୍ କରବେ, ବହୁତ ହି ବଢ଼ିଆ ବାସ୍ନା ହେବା। ତ ଅଦା ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ଟମାଟୋ କଟା ଦେଇ ଦଉଛେଁ। ଆଉ ମନେ ରଖିବେ, ଗୁଟେ ଟମାଟୋର ତାର ଫାଲେ ଆପଣମାନେ ୟୁଜ୍ କରବେ ଇ ପଏଣ୍ଟରେ। ତା ସାଙ୍ଗେ ପିଆଜର ବି ଫାଲେ ପିଆଜ ଆପଣମାନେ ୟୁଜ୍ କରବେ ଇ ପଏଣ୍ଟରେ। ପିଆଜକେ ବି ଏନ୍ତା ଛୋଟ ଛୋଟ କାଟିକି ଆଡ୍ କରି ଦଉଛେଁ। ତାର ସାଙ୍ଗେ ଦେଇ ଦଉଛେଁ ଦୁଇଟା କଞ୍ଚା ଲଙ୍କା, ବହୁତ ହି ବଢ଼ିଆ ବାସ୍ନା ହେବା। ଆଉ ଇନେ ଦେଇଦେମା ଆମେ ଲାଷ୍ଟରେ କଟା ଧନିଆ ପତର। ଧନିଆ ପତର ଦେଇ ସାରିଲା ପରେ ବାସ୍ ଏତ୍କି ଜିନିଷ୍ ଆମେ ଦେଇଦେମା। ଦେଇ ସାରିଲା ପରେ ଆମେ ପାଏନ୍ ଦେଇଦେମା। ତ ପାଏନ୍ ଇନେ ମୁଇଁ ମୋର୍ ହିସାବରେ 2 ଗ୍ଲାସ୍ ଦେଇ ଦଉଛେଁ। ଆଉ ମନେ ରଖିବେ, ବେଶୀ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ। ଦାଲ ଫ୍ରାଏଟା ଟିକେ ଥିକ୍ ରହେଲେ ଖାଇବାର୍ ଲାଗି ବଢ଼ିଆ ଲାଗ୍ବା। ତ ଆପଣମାନେ ସେ ଦେଖିକି ପାଏନ୍‌ଟା ୟୁଜ୍ କରବେ। ତ 2 ଗ୍ଲାସ୍ ଭର୍ତ୍ତି କରିକି ମୁଇଁ ଇନେ ପାଏନ୍ ଆଡ୍ କରି ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ପ୍ରେସର କୁକର ଲିଡ୍ ଦେଇଦେମା ଆଉ ମିଡିୟମ ଫ୍ଲେମ୍‌ରେ ରଖିକି ଆମେ ଦୁଇଟା ହ୍ୱିସିଲ୍ ଆଇବାର୍ ତକ୍ ୱେଟ୍ କର୍ମା। ତ ଇନେ ପ୍ରେସର କୁକରର କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ ପୁରା ପରଫେକ୍ଟ ଦାଇଲଟା କୁକ୍ ହେଇଯାଇଛେ। ଆପଣମାନେ ଦେଖିକି ଜାନିପାରୁଥିବେ। ତ ଚାଲୁନ୍, ଇ ଦାଇଲକେ ସାଇଡ୍ କରିକି ମୁଇଁ ରଖି ଦଉଛେଁ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ। କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖି ଦେଇଥିଲି ମିଡିୟମ ଫ୍ଲେମ୍‌ରେ। କଢ଼େଇଟା ବି ଭଲ୍ ଭାବରେ ଗରମ ହେଇଯାଇଛେ। ଆଉ ମୁଇଁ ଇନେ ସୋରିଷ ତେଲ ୟୁଜ୍ କରୁଛେଁ। ସୋରିଷ ତେଲ 1 ଚାମଚ ବଡ଼ ଚାମଚରେ ଦେଇ ଦଉଛେଁ। ଆଉ ମନେ ରଖିବେ, ଯଦି ସୋରିଷ ତେଲ ୟୁଜ୍ କରୁଛନ୍, ତାହେଲେ ଆପଣମାନେ ତେଲକେ ଟିକେ ଭଲ୍ ଭାବରେ ଗରମ ହେବାର୍ ଲାଗି ଛାଡ଼ିଦେବେ। ତେଲ ଗରମ ହେଇ ଆସିଲା ପରେ ଇନେ ମୁଇଁ ଦେଇ ଦଉଛେଁ, ଦେଖିପାରୁଥିବେ, ଗୁଟେ ତେଜପତ୍ର ନେଇଯାଇଛେଁ, ତାର୍ ସାଙ୍ଗେ ଶୁଖା ଲଙ୍କା ନେଇଯାଇଛେଁ, କଞ୍ଚା ଲଙ୍କା ବି ନେଇଯାଇଛେଁ। ତାର୍ ସାଙ୍ଗେ ଇନେ ଛୋଟ ଚାମଚରେ 1 ଚାମଚ ଜିରା ଦେଇ ଦଉଛେଁ। ଇ ସବୁ ଜିନିଷ୍ ଦେଇ ସାରିଲା ପରେ କିଛି ସେକେଣ୍ଡ ଆମେ ଟିକେ ଭାଜିଦେମା। କିଛି ସେକେଣ୍ଡ ଭାଜି ହେଇ ଆସିଲା ପରେ ଆମେ ଇ ପଏଣ୍ଟରେ ଦେଇଦେମା କଟା ପିଆଜ। ତ ମନେ ରଖିବେ, ପିଆଜ ଇନେ ଦୁଇଟା ମିଡିୟମ ସାଇଜର ପିଆଜକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଆଡ୍ କରି ଦଉଛେଁ। ଆଉ ପିଆଜ ଆଡ୍ କରି ସାରିଲା ପରେ ଆମେ ଟିକେ ସଫ୍ଟ ହେବାର ତକ୍ ଭାଜିଦେମା। ପିଆଜ ଟିକେ ସଫ୍ଟ ହେଇ ଆସିଲା ପରେ ଇନେ ମୁଇଁ ଦେଇ ଦଉଛେଁ ଭୃସଙ୍ଗ ପତର। ଆପଣମାନେ ବି ଦାଲ ଫ୍ରାଏରେ ଭୃସଙ୍ଗ ପତ୍ର ଆଡ୍ କରବେ, ବହୁତ ହି ବଢ଼ିଆ ବାସ୍ନା ହେବା। ଭୃସଙ୍ଗ ପତ୍ର ଦେଇ ସାରିଲା ପରେ ଟିକେ ମୁଇଁ ଏନ୍ତା ଭାଜି ଦଉଛେଁ। କିଛି ସେକେଣ୍ଡ ଭାଜି ହେଇ ଆସିଲା ପରେ ଆମେ ଇନେ ଅଦା ରସୁଣର ପେଷ୍ଟ ଆଡ୍ କରିଦେମା। ପୁରା ଫ୍ରେଶ୍ ଅଦା ରସୁଣର ପେଷ୍ଟ ଆପଣମାନେ ୟୁଜ୍ କରବେ, ନହେଲେ ତ ଅଦା ରସୁଣକେ ଟିକେ ଆପଣମାନେ କୁଟିକି ବି ୟୁଜ୍ କରିପାରବେ। ଇ ପଏଣ୍ଟରେ ପେଷ୍ଟ ମୁଇଁ ଦେଇ ଦଉଛେଁ 1 ଚାମଚ ଭର୍ତ୍ତି କରିକି। ଅଦା ରସୁଣ ପେଷ୍ଟ ଦେଇ ସାରିଲା ପରେ ଆମେ କିଛି ସେକେଣ୍ଡ ଭାଜିଦେମା ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ। ତ ଦେଖିକି ଆପଣମାନେ ଜାନିପାରୁଥିବେ, ପୁରା ହାଲକାରେ ସବୁ ଜିନିଷ୍ ଭାଜି ହେଇଯାଇଛି। ତ ଚାଲୁନ୍, ଏବେ ଆମେ ଇନେ ଶୁଖା ମସଲା ସବୁ ଆଡ୍ କରିଦେମା। କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ, କଲର ଟିକେ ବହୁତ ହି ବଢ଼ିଆ ଦେଖାଯିବା। ଛୋଟ ଚାମଚରେ ଅଧା ଚାମଚ, ଆଉ ଛୋଟ ଚାମଚରେ ଅଧା ଚାମଚ ଦେଇ ଦଉଛେଁ ଇନେ ଧନିଆ ପାଉଡର, ତାର ସାଙ୍ଗେ ଦେଇ ଦଉଛେଁ ଅଧା ଚାମଚ ପାଖାପାଖି ଜିରା ପାଉଡର। ତ ଚାଲୁନ୍, ଏତ୍କି ଡ୍ରାଇ ମସଲା ଦେଇ ସାରିଲା ପରେ ଟିକେ ଆମେ ଏନ୍ତା ଭାଜିଦେମା। ମନେ ରଖିବେ, ଫ୍ଲେମ୍‌କେ ଲୋ ଟୁ ମିଡିୟମ ମଝିରେ ରଖିଦେବେ। ଟିକେ କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ କଟା ଟମାଟୋ ଦେଇ ଦଉଛେଁ। ଗୁଟେ ବଡ଼ ସାଇଜର ଟମାଟୋକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଆଡ୍ କରି ଦଉଛେଁ। ଟମାଟୋ ଦେଇ ସାରିଲା ପରେ ଆଉ ଥରେ ଆମେ ଟିକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଟିକେ ପାଏନ୍ ଦେଇ ଦଉଛେଁ, ଯେନ୍ତା କି ମସଲା ସବୁ ବିଲକୁଲ ବି ନାଇଁ ପୁଡ଼େ। ତ ଇନେ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, ଟମାଟୋ ବି ମସଲା ସଙ୍ଗେ ଭଲ୍ କରି ଭାଜି ହେଇକି ସଫ୍ଟ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ କଟା ଧନିଆ ପତର, ବହୁତ ହି ବଢ଼ିଆ ବାସ୍ନା ହେବା। କଟା ଧନିଆ ପତର ଦେଇ ସାରିଲା ପରେ ଆଉ ଟିକେ ଆମେ ଭଲ୍ କରି ମିଶେଇ ଦେମା। ଆଉ ଫ୍ଲେମ୍‌କେ ଇନେ ରଖିଦେଇଛେଁ ମିଡିୟମ୍ ଫ୍ଲେମ୍‌ରେ। ତ ଦେଖିପାରୁଥିବେ, ମସଲା ସବୁ ଭଲ୍ କରି ଭାଜି ହେଇଯାଇଛେ। ତ ରେଡି ହେଇଯାଇଛେ ମସଲା। ତ ଏବେ ଆମେ ଯେନ୍ ପ୍ରେସର କୁକ୍ କରିକି ରଖିଥିଲୁ, ସେ ଦାଏଲ ସବୁ ଇ ପଏଣ୍ଟରେ ଆମେ ସବୁ ଆଡ୍ କରିଦେମା। ସବୁ ଦାଏଲକେ ଟ୍ରାନ୍ସଫର କରିଦେଇ ସାରିଲା ପରେ ଇନେ ଦେଖେଇ ଦଉଛେ ମୁଇଁ ଆପଣମାନକେ, ଆଉ ବହୁତ ଭଲ୍ କରି ମିଶେଇ ଦେବେ। ମିଶେଇ ଦେଇ ସାରିଲା ପରେ ମିଡିୟମ୍ ଫ୍ଲେମ୍‌ରେ ରଖିକି ଟିକେ ଫୁଟବାର ଲାଗି ଛାଡ଼ିଦେବେ। ଟିକେ ଫୁଟି ଆସିଲା ପରେ ଆମେ ଇନେ ବହୁତ ସାରା କଟା ଧନିଆ ପତର ଦେଇଦେମା, ବହୁତ ହି ବଢ଼ିଆ ବାସ୍ନା ହେବା। କଟା ଧନିଆ ପତର ଦେଇ ସାରିଲା ପରେ ଆଉ ଟିକେ ଆମେ ଭଲ୍ କରି ଏନ୍ତା ମିଶେଇ ଦେମା। ଆଉ 2ରୁ 3 ମିନିଟ୍ ଆମେ ମିଡିୟମ୍ ଫ୍ଲେମ୍‌ରେ ଟିକେ ଫୁଟବାର ଲାଗି ଛାଡ଼ିଦେମା। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ଆଉ ବହୁତ ହି ସୁଆଦିଆ ସହଜ ଉପାୟରେ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଛେଁ ଦାଲ ଫ୍ରାଏର ରେସିପି। ତ ଆଶା କରିବି ରେସିପି ଆପଣମାନକେ ବି ନିହାତି ଭାବରେ ପସନ୍ଦ ହେଇଥିବା। ତ ଚାଲୁନ୍, ପୁରାପୁରି ଦାଲ ଫ୍ରାଏ ରେଡି ହେଇଯାଇଛେ। ଏବେ ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ। ତ ଆଜିର ଏଇ ଦାଲ ଫ୍ରାଏର ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ନଗର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.